ଆଉ ଦେଖ, ଅଫଲାଇନ୍ କ୍ୟାମେରା ଏଟା ମାର୍କେଟରେ 700-800 ଲେଖା ଗୁଟେ ଗୁଟେ କାର୍ଗୋ ଯାଉଛେ। ଏଇଟା ଯେନ୍ ଗ୍ରିପ୍ ବାଲା ଅଛେ, ଆମେ ଓନ୍ଲି 500 ଦେମୁ ଆମର ଭିଉଅର୍ସ ମାନକୁ। अभी मजा आएगा ना भिड़ू। Hello guys, welcome to most new vlog. ଆଶା କରୁଛେଁ କି ଆପଣମାନେ ସଭେ ଭଲ୍ ଥିବେ। तो कैसे हैं आप लोग? ଚ୍ୟାନେଲ୍‌କେ ବି ଯଦି ସବସ୍କ୍ରାଇବ୍ ନାଇଁ କର, ସବସ୍କ୍ରାଇବ୍ କର। कोई तरीका है भीख मांगने का? भीख तो हाथ जोड़ के मांगते, आप लोग तो दादागिरी कर रहे हैं। ଆଉ ଆଜ୍ ଆମେ କାହିଁ ଯାଉଛୁଁ, ସଭେ ଜାନି ପାରିଥିବ। ଆଜ୍ ଆମେ ଯାଉଛୁଁ ରେଙ୍ଗାଲି। ଆଉ ଫୁଲ୍ ପୁରା କଥା କହେମି ବେଲେ ତମେ ଭିଡ଼ିଓକେ ସ୍କିପ୍ କରିଦେବ, ତ ଭିଡ଼ିଓକେ ବିନା ସ୍କିପ୍ କରି ପୁରା ଏଣ୍ଡ ତକ୍ ଦେଖିବେ। ତ ଆମେ ଏଇଟା ଆମେ ଗାଧି ଯାଇଛୁଁ, ଗାଧମୁ ନା, ଗାଧମୁ ଗଟାନ, ଗାଧି ସାରିଲେ ଯିମୁ, ଆଗକେ କାଣା ହଉଛି ସବୁ ଦେଖାମୁ। ତ ଭିଡ଼ିଓରେ ବନେ ରହ। ତ 2 hours later. ଆଉ ଏଇଟା ଆମେ ଯାଉଛୁଁ ରେଙ୍ଗାଲି, ବାହାରି ଗଲୁନ। ବାଇକ୍ ନାଇଁ ମିଲଲା ବେଲେ କାଁ କରବ, ସାଇକେଲେ ଯାଉଛୁଁ ଏଇଟା ନା। ଆମେ ଏଟା କ୍ଲାସ୍ ମାନ ଅଛୁଁ, ଆଉ ଗାଡ଼ି ବସ୍ ମାନେ ନୁହେଁ ମିଲେ, ଆଡ଼େ ଗୁଟେ ବସ୍ ଆଉଛେ। ଆଉ ଏଇଟା ଏନ ଦୁକାନ ବନ୍ଦ କରିଦେଲ କାଁ ହୋ? ହଁ। Few moments later. ତ ତମେ ଏତେ ବେଲୁ ଭାବୁଥିବ ଆମେ ରେଙ୍ଗାଲି କାହିଁ ଯାଉଛୁଁ? ଆମେ ରେଙ୍ଗାଲି ଇଥିର୍ ଲାଗି ଯାଉଛୁଁ କି ମୋର୍ ମାମୁର୍ ବିହା ମାର୍ଚ୍ଚ ମାସ 3 ତାରିଖେ। ତ ଆମେ ଯାଉଛୁଁ ସପିଂ କରି ରେଙ୍ଗାଲି, ଯେନ୍ଟା କି ନୂଆ କଲେକ୍ସନ୍। ତ ଚାଲ ଭିଡ଼ିଓରେ ବନେ ରହ, ତ ଦେଖମା। ଆଉ ଇଟା ମୁଇଁ ପହଞ୍ଚି ଗଲିନ ନୂଆ କଲେକ୍ସନ୍। ଫିଲହାଲ ମୁଇଁ ଅଛେଁ ଦୁକାନ ବାହାରେ, ତ ଚାଲ ତାକର୍ ଦୁକାନକେ ଯିମା। ତ ଗାଇସ୍, ଦେଖି ପାରୁଥିବ କେତେ ଭିଡ଼ ଅଛନ୍ ଯେ, ଆଉ ଦୁକାନ ଥି ପୁରା ଭରି ଯାଇଛନ୍ କଷ୍ଟମର ମାନେ। ତ ଦାଦା ଘରେ ଫିର୍ ଟିକେ ବିଜି ଅଛନ୍, ତ ଆମେ ଟିକେ ସପିଂ କରି ସାରସୁଁ, ତାପରେ ତାକର୍ ସାଙ୍ଗେ କଥା ହେମା। ତ ଭିଡ଼ିଓରେ ବନେ ରହ। ତ ଚାଲ, ତ ଦେଖି ପକ ତାକର୍ ଦୁକାନର ଇଟା ସପ୍ ଟିକେ। ଆଉ ଗାଇସ୍, ଆମେ ସବୁ ସପିଂ କରି ସାରିଲୁ। ଆଉ ନୂଆ ଘରେ ରେଟ୍ ଫେଟ୍ ବତାବେ କାଁ। ହ୍ୟାଲୋ ମାଇ ଫ୍ୟାମିଲି, ଭଲ୍ ଅଛ ସଭେ? ଆସ, ନୂଆ କଲେକ୍ସନ୍ ଆସ, ସବକେ ବଢ଼ିଆ ରେଟ୍, ବଢ଼ିଆ ମାଲ ମିଲା। ମୋର୍ ଭାଇ ଆଇଛନ୍ ଆମର୍ ଘିନି ଆଜି, ଦେଖ। ଆଡ୍ରେସଟା? ଆଡ୍ରେସଟା ଆମର ଅଛେ ରେଙ୍ଗାଲି ମହାବୀର ଚୌକରେ, ଡିଷ୍ଟ୍ରିକ୍ଟ ପଡୁଛେ ସମ୍ବଲପୁର। ଯାହାକେ ଭିଜିଟ୍ କରବାର ଅଛେ, ଲିଙ୍କ୍ ଦିଆ ହେଇଥିବା ବାୟୋରେ ସବୁ। ଆର୍ ଆମର ଇନଷ୍ଟାଗ୍ରାମ ପେଜ୍‌କେ ବି ଫଲୋ କରି ପାରବ, ନୱାବ କଲେକ୍ସନ୍ 514। ଏଥିରେ ସବୁ ଡିଟେଲ୍ ଦିଆହେଇଛେ, ନମ୍ବର ଫମ୍ବର ସବୁ ଦିଆହେଇଛେ। ବାକି ଦେଖିଦିଅ ତମେ, ମୁଇଁ ତମକୁ ଫଲୋଅର୍ସ ଦେଖେଇ ଦଉଛେ ଆମର। ଏଇଟା ଆମର ପେଜ୍ ହେ। ପେଜ୍‌କେ ଫଲୋ କରି କରି ଆସଲେ ଆଉ ଡିସକାଉଣ୍ଟ ମିଲବା ତମକୁ, ଆର୍ ଭାଇକେ ବି ଫଲୋ କରି ଆସଲେ ବେଷ୍ଟ ରେଟ୍ ଲାଗବା, ବେଷ୍ଟ ମାଲ ମିଲବା। ବେଲେ ଜଲଦି ଆସ ଆର୍ ଦେଖ, ନୂଆ ନୂଆ ମାଲ ସବୁ ତମକୁ ମିଲବା ଏନୁ, ଦେଖି କରି ନିଅ। ରେଟ୍ ଫେଟ୍ ଟିକେ। ରେଟ୍ ସବୁ ଜିନିଷ ଉପରେ ଡିସକାଉଣ୍ଟ ଚାଲିଛେ, ଯେନ୍ତା ଆମେ ଅଫର୍ ଚଲେଇ ଦେଇଛେ ନାଇଁ। ଆଉ ଦେଖ, ଅଫଲାଇନ୍ କ୍ୟାମେରା ଏଟା ମାର୍କେଟରେ 700-800 ଲେଖା ଗୁଟେ ଗୁଟେ କାର୍ଗୋ ଯାଉଛେ। ଏଇଟା ଯେନ୍ ଗ୍ରିପ୍ ବାଲା ଅଛେ, ଆମେ ଓନ୍ଲି 500 ଦେମୁ ଆମର ଭିଉଅର୍ସ ମାନକୁ। ଠିକ୍। 500। ଏଇଟା ମାର୍କେଟରେ 700 ଯାଉଛେ, ଏଇଟା ବି ଆମେ 500 ଦେମୁ। ଆମର ଫଲୋଅର୍ସ ମାନଙ୍କୁ ଲାଗି ପୁରା ଡିସକାଉଣ୍ଟ ହେ। ଯେନ୍ ମାର୍କେଟରେ 700 800 ଲେଖା କାର୍ଗୋ ଯାଉଛେ, ଆମେ ଓନ୍ଲି 500 ଦେମୁ। ବହୁତ ଭଲ ଲାଗଲା। ଆଉ ଯାହାକେ ଭଲ ଲାଗବା ଆସବ, ଡିସ୍କ୍ରିପ୍ସନରେ ଲିଙ୍କ୍ ଦିଆହେଇଛେ, ଆଡ୍ରେସ୍ ସବୁ ଦିଆହେଇଥିବା। ଆସ ଆଉ ଦେଖିକରି ନିଅ, ବଢ଼ିଆ ମାଲ, ବଢ଼ିଆ କଲେକ୍ସନ ମିଲବା। ଥରେ ଜବ ତକ ଆସବ ନା ବେଲେ ଜାନବ ନା। ଆସ ଥରେ ୱାନ୍ ଟାଇମ୍ ଭିଜିଟ୍ କର ବେଲେ ଜାନି ପାରବ କି କାଣା ମାଲ ହେ, କାଣା ରେଟ୍ ହେ, ବୁଝଲ? ଜଲଦି ଆସ। ଗାଇସ୍, ଆମେ ଦେଖିପାରୁଥିବ ଘିନି ଘୁନା ସାଇଲୁ, ବୋର୍ଡ ବି ଲାଗିଛେ। ହେନ ନାଇଁ ଦିଶବାର ବେଲେ ତଲେ ଯାଉଥିବା ନମ୍ବରକେ, ସେ ନମ୍ବରରେ କଣ୍ଟାକ୍ଟ କରିପାରବେ, ରେଙ୍ଗାଲି ମହାବୀର ଛକ୍। ତ ଆମେ ଘିନି ଘୁନା ସାଇଲୁ, ଆମେ ଭୋକ୍ କଲାନ, ତ ଚାଲ ତାକୁ ଯିମା ଆମେ ଖାଇ ଖୁଆ କେ। ଚାହୁଁଛନ୍ ତ କଣ୍ଟାକ୍ଟ କରିପାରବେ। ତ ଆମେ ଯାଏସୁଁ, ଭୋକ୍ ଲାଗଲାନ, ଆଉ ଖାଏମୁ। ଠିକ୍ ଅଛେ। 2100 ଦେଲି। ହଁ। ଆଉ ଆମେ ଏଟା ଯାଉଛୁଁ, ନୂଆ ଜାଗାରେ ଗିଫ୍ଟ ଫିଫ୍ଟ ସବୁ ବଢ଼ିଆ ଲାଗଲା। ଆଉ ଚଷମା ବି ଦେଲେ ଆଉ ପଇସା ସବୁ ଠିକରେ ଲଗାଲେ। ଚଷମା ଗିଫ୍ଟରେ ଫିର୍ ଦେଲେ, ଭଲ୍ ଲାଗଲା। ଆଉ ଏଇଟା ଆମେ ବାହାରି ଯାଇଛୁଁ, ଗୁପଚୁପ୍ ଖାଇମୁ, ଭଲ୍ ନାଇଁ, ଭୋକ୍ କଲାନ, ହେତେ ବେଲୁ ଆଇଲୁ, ଦେଖିଲୁ, ଭଲ୍ ଲାଗଲା। 2 hours later. ଆମେ ବାଟେ ଯାଉଥିଲୁ, ଦେଖି ପାରୁଥିବ ରାହୁଲ ଦା ଘରେ ମିଲିଗଲେ। ଭ୍ଲଗ୍ ବନାସୁଁ, ତମକୁ ଦେଖିକରି ଆମେ ଟିକେ ଦମ କରି ନାଇଁ ପାରତି ବୋଲେ। क्या बोला तूने? ଇଠି ଆଇଲ ବୋଲେ ହେଥିର୍ ଲାଗି। ଆରେ କହବ ଭାଇ, ଦେଖି ଯାଅ ଯେ ଭିଡ଼ିଓ କାଣା ଭ୍ଲଗ୍? ସମୀର ଅଫିସିଆଲ। ସମୀର ଅଫିସିଆଲ। ସମୀର ଅଫିସିଆଲ। ସମୀୟୁସ୍। ହଁ। ସମୀୟୁସ୍ ଅଫିସିଆଲ କେ ମୋର୍ ଭାଇ କେ ଫୁଲ୍ ସପୋର୍ଟ କର, ବହୁତ ପ୍ୟାର ଦିଅ। ମତେ ମେନସନ୍ କରବ ଷ୍ଟୋରିରେ, ମୁଇଁ ମେନସନ୍ କରିମି, ହେଲା? ଠିକ୍ ଅଛି। ବହୁତ ଭଲ୍ ଲାଗଲା। କାଁ, ତମେ ଦେଖାବ ମତେ, ଆଇଡି ଦେଖାବ। ହଁ। ତମେ ମେନସନ୍ କରବ, ମୁଇଁ ଦେଖମି ଯେ। ହଁ। ଆମେ ଯାଉଥିଲୁ, ବାଟେ ମିଲିଗଲେ ରାହୁଲ ଦା ଘରେ, ଆଉ ଆମେ ଭଲ୍ ଲାଗଲା, ଭେଟଲୁ ଯେ ନା, ବହୁତ ଖୁସ୍ ଲାଗଲା। ଆଉ ଏଇଟା ଆମେ ଯାଉଛୁଁ ରେଙ୍ଗାଲି, ଭୋକ୍ ଲାଗଲା ନ, ଗୁପଚୁପ୍ ଖାଏମୁ। ତ ଆଗକେ ଚାଲ ଦେଖମା କାଣା ହଉଛେ। ଏଟା କେତେ ଦେଲି ଗୁପଚୁପରେ? 20, 20। ଏଟା 20, 20 ଦେଉଛି ବା। ପାନିପୁରି ରେଙ୍ଗାଲି। ରେଙ୍ଗାଲି କାଁଟା କା? ପାନିପୁରି ହୋଟେଲ ସପ୍। ହୋଟେଲ ସପ୍। ହେନ ଏଟା ଭୋକ୍ କରୁଥିଲା ହେଲେ ଏଟା ଗୁପଚୁପ୍ ଖାଉଛୁଁ। ତ ଆମେ ଖାଏସୁଁ। ଆଉ ଗାଇସ୍, ଇଟା ଆମେ ଘରକେ ପଲେଇ ଆଇଲୁ। ଦେଖି ପାରୁଥିବ, ଆମେ ପ୍ୟାଣ୍ଟ ସାର୍ଟ ଘିନି ସାଇଲୁ, ଯେନ୍ଟା କି ଆମେ ନୂଆ କଲେକ୍ସନ୍ ଯାଇଥିଲୁ। ଚଷମାଟେ ଫିର୍ ଗିଫ୍ଟରେ ମିଲଲା। ତାର୍ ସାଙ୍ଗେ ଫିର୍ ଆମେ ଯେନ୍ଟା ଘିନିଥିଲୁ କାର୍ଗୋ ପ୍ୟାଣ୍ଟ, ସେ କାର୍ଗୋ ପ୍ୟାଣ୍ଟ ବି ମିଲଲା, ଠିକ୍ ଅଫର୍ରେ ମିଲଲା। ଯଦି ତାକୁ ଇନଷ୍ଟାଗ୍ରାମରେ ଫଲୋ କରି କରି ଆସବ ବୋଲେ ଡିସକାଉଣ୍ଟ ଅଫର୍ ମିଲିଯିବା ତାକୁ ଦେବେ। ଯେ ଭିଲା ତାକୁ ଫଲୋ କରି କରି ଆସବ, ଡିସକାଉଣ୍ଟ ଅଫର୍ ମିଲିଯିବା। ତ ଆମର୍ ଭିଡ଼ିଓ ଦେଖିକରି ଯିବ ବୋଲେ, ତାର୍ ଘରକୁ କହେବ ବୋଲେ ସିଓର ଜାଣା ହେଲେ ଅଫର୍ କରିଦେବେ, ଦେବେ ଜାଣା ହେଲେ। ତ ଭିଡ଼ିଓଟା ଏତ୍କି ଥିଲା। ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ। ଆଉ ନେକ୍ସଟ ଭ୍ଲଗ୍ରେ ମିଲମା। ତ ତବ ତକ୍ କେ ଲିଏ ବାଏ ବାଏ, ଜୁହାର, ଜୟ ମା ସମଲେଇ।